ଟଣେଇ, ଇ ଅଢ଼େଇ ପଦ୍ ମନ୍ତର୍ ଶିଖିକରି ଟଣେଇ ଜାଣେ ବେଲେ ତାଣା କରସି। ହେଲେ ଲୋକ୍ ତାହାକେ ଅନ୍ଧବିଶ୍ୱାସ ନାଁରେ ତାହାକେ ପରିଚିତ କରୁଛନ୍। ଆସୁନ୍ ଆଜ୍ଞା, ଆଜି ଗୁଟେ ଛାତିଥରା ସତ୍ୟ ଘଟଣାଟେ ଶୁନମା, ଯେନ୍ଟା କି ଆପଣମାନେ ଶୁନଲେ ଆପଣମାନଙ୍କର ଛାତି ବିଲ୍ ଡରେ ଥରି ଉଠବା। ଶୁନବାର ଆଗନୁ ମୋର୍ ସମ୍ବଲପୁରିଆ ଭାଇ ଭଉଣୀମାନଙ୍କୁ ଗୁଟେ ରିକ୍ୱେଷ୍ଟ, ଯେନ୍ମାନେ ଆମର୍ ଚ୍ୟାନେଲରେ ନୂଆ ଅଛ, ଆମର୍ ଚ୍ୟାନେଲକେ ଗୁଟେ ସବସ୍କ୍ରାଇବ୍ କରିଦଉନ୍, ଯାହାର ଦ୍ୱାରା ଆପଣମାନେ ଏନ୍ତା ହିଁ ଭିଡିଓ ଆମର୍ ଚ୍ୟାନେଲ ମାଧ୍ୟମରେ ଦେଖିପାରବେ। ତ ଆସୁନ୍, ଆଏଜ୍ ଜାନମା ଗୁଟେ ଛାତିଥରା ସତ୍ୟ ଘଟଣା ବିଷୟରେ। ଆଏଜ୍‌କେ 20 ବର୍ଷର ତଲର କଥା, ପଦମପୁର ଗାଁନୁ ବିଶି ପରିବାର ବୋଲି ଗୁଟେ ଥିଲେ। ତାଙ୍କର ବଡ଼ ପରିବାର, ମା ବୁଆର ସାଙ୍ଗେ ଟୁକେଲ୍ ତିନଟା। ବଡ଼ ପିଲାଟା ବିହା ହେଇକରି ଘରର ଜିମ୍ମିଦାରୀଟା ତାର୍ ଉପରେ। ତାଙ୍କର ଘର ଦୁଆରକେ ନେଇକରି ଜମିବାଡ଼ି ପଏସା ପତର ଉପରେ ତାଙ୍କର କିଛି ଅଭାବ ନାଇଁନ। ବିଶି ବାବୁ ଘରେ ଦୁରିଆ ଦୁରିଆ ଗାଁନୁ ଜମି ଘିନିକରି ଚାଷ୍ କରସନ୍। ବିଶି ବାବୁ ଘରେ ଦୁଇଟା ଟ୍ରାକ୍ଟର ରଖିଛନ୍, ଗୁଟେ ନୂଆଟା, ଗୁଟେ ଜୁନ୍ହାଟା। ତାଙ୍କର ଚାଷ୍ କାମକେ ନେଇକରି ତାଙ୍କର ଜୀବନ ଯାପନ କରସନ୍। ତାଙ୍କର ଥରେ ଧାନ୍ କଟାର୍ ସମିଆ ହେଲା। ସେ ଧାନ୍‌କେ କାଟିକରି ବିଶି ବାବୁ ଧାନ୍‌କେ ମାର୍କେଟରେ ଦେଲେ। ଆଉ ଭାବଲେ ଯେ କି ଇଥରର୍ ଧାନର୍ ପଏସାଟା ଆସ୍ଲେ ଗୁଟେ ନୂଆ ଟ୍ରାକ୍ଟର ଆନ୍‌ମା। ହେନ୍ତା ଦିନା ଦେଉ ଗଲା। ଦିନେ ବିଶି ବାବୁ ଘରର୍ ବଡ଼ଖା ପିଲା ଆଉ ତାଙ୍କର୍ ବହ ବାହାରିଲେ ଗାଁ। ଠିକ୍ ଗାଁ ବାହାରିଲା ସମିଆ ଥି କଲାହାଣ୍ଡିଆ ମେଘ କରି କରି ଜୋରସୋର ବର୍ଷା ହେଲା 2 ଘଣ୍ଟା ଯାକ୍। ବର୍ଷା ଛାଡ଼ଲା, ଦୁଇ ଜଣ ବାହାରିଲେ ଗାଁ ଯିବାର୍ ଲାଗି। ଠିକ୍ ସେ ସମିଆ ଥି ବିଶି ବାବୁ କହେଲେ ତାଙ୍କର୍ ପୁଅକେ, "ବାବୁରେ, ଆଏଜ୍ ବର୍ଷା ହେଲାନ, ପଲ୍ହା ଟିକେ ପକେଇ ନେତୁ ବେଲେ ଆଏଜ୍ ଭଲ୍ ହେତା।" ତାଙ୍କର୍ ବାପାଙ୍କର୍ କଥାକେ ଶୁନିକରି ବିଶି ବାବୁ ତାଙ୍କର୍ ଡ୍ରାଇଭରମାନଙ୍କୁ ଫୋନ୍ କଲେ। ହେତେବେଲକେ ଆଜ୍ଞା ବିଶି ବାବୁ ଘରେ ଦୁଇ ଜାଗାନେ ପଲ୍ହା ପକଉଥିଲେ। ଯେତେବେଲେ ବିଶି ବାବୁ ତାଙ୍କର୍ ଡ୍ରାଇଭରମାନଙ୍କୁ ଫୋନ୍ କଲେ, ଗୁଟେ ଡ୍ରାଇଭର ଯିମି ବୋଲିକରି କହେଲା, ଆଉ ଗୁଟେ ଡ୍ରାଇଭର ମୋର୍ କାମ୍ ଅଛେ ବୋଲିକରି ମନା କରିଦେଲା। ସେତେବେଲକେ ବିଶି ବାବୁ ତାଙ୍କର୍ ମନେ ମନେ ଭାବଲେ, ଆଏଜ୍ ଯଦି ଗାଡ଼ି ଜୁତା କାମଟା ହେଇଯିବା ବେଲେ ଭଲ୍ ହେବା। କାଏଲ୍‌କେ ଯିଏ ବି ଯାଇକରି ପଲ୍ହାଟା ପକେଇ ପାରବା। ହେନ୍ତା ଭାବିକରି ବିଶି ବାବୁ ତାଙ୍କର୍ ଗାଁ ଯିବାଟା କ୍ୟାନସେଲ୍ କଲେ। ଆଉ ତାଙ୍କର୍ ସ୍ତ୍ରୀକେ ଯାଇକରି କହେଲେ, "ଆଜି ଜମିରେ ଜୁତବାର୍ କାମଟା କରିଦେସିଁ, କାଲି ସକାଲୁ ଆମେ ବାହାରିକରି ଗାଁ ଯିମା।" ହେନ୍ତା କଥାବାର୍ତ୍ତା ହେଇକରି ବିଶି ବାବୁ ତାଙ୍କର୍ ଡ୍ରାଇଭରକେ ଡାକିକରି ତାଙ୍କର୍ ଜମିକେ ଜୁତି ଯିବାର୍ ଲାଗି ବାହାରି ପଡ଼ିଲେ। ଠିକ୍ ସେତେବେଲକେ ତାଙ୍କର୍ ପୁରୁଣା ଟ୍ରାକ୍ଟରଟା ଷ୍ଟାର୍ଟ ନାଇଁ ହେଲା। ତାଙ୍କର୍ ଡ୍ରାଇଭର ଆଉ ବିଶି ବାବୁ ତାଙ୍କର୍ ପୁରୁଣା ଟ୍ରାକ୍ଟରକେ ସଜାବାର୍ ଲାଗି ଲାଗି ପଡ଼ଲେ। ହେନ୍ତା ସଜଉନ୍ ସଜଉନ୍ ବେଲବୁଡ଼ାର୍ 6 ବାଜିଗଲା। ଯେତେବେଲେ ଗାଡ଼ିଟା ଷ୍ଟାର୍ଟ ହେଲା, ବିଶି ବାବୁ କହେଲେ ତାଙ୍କର୍ ଡ୍ରାଇଭରକେ, "ତୁଇ ନୂଆ ଟ୍ରାକ୍ଟର ଧରିକରି ଦୁରିଆ ଗାଁ ଯା, ସେନୁ ଜୁତବୁ, ମୁଇଁ ଗାଁର୍ ପାଖର୍ ଜମିନୁ ଜୁତମି। କାଁ କରି ବେଲେ କେତେବେଲେ ନସି ଯିବା ଯେ ମୁଇଁ ବି ଜାନି ନା ପାରେଁ। ମୁଇଁ ଘରକେ ପଲେଇ ବି ଆସ୍ମି, ତୁଇ ଯା ଜୁତି କରି ଆସ୍ବୁ।" ହେନ୍ତା କଥାବାର୍ତ୍ତା ହେଇକରି ତାଙ୍କର୍ ଜାଗା ଜାଗାକେ ପଲେଇ ଗଲେ। ହେନ୍ତା ବିଶି ବାବୁ ଯେନ୍ ଜମିନୁ ଜୁତବେ, ସେ ଜମିକେ ପହଞ୍ଚିଲା ବେଲକେ ଟାଇମ୍ ହେଇଲାନ 7। ବିଶି ବାବୁ ତାଙ୍କର୍ ଖାଏବାରଟା ଧରିକରି ଆସିଛନ୍। କାଁ କରି ବେଲେ ତାହାକୁ 2 ଘଣ୍ଟା ଖଣ୍ଡେ ଲାଗିଯିବା। ହେନ୍ତା ବିଶି ବାବୁ ତାଙ୍କର୍ ଜୁତବାର୍ କାମ୍ 7 ବଜିକେ ଷ୍ଟାର୍ଟ କଲେ। ହେନ୍ତା ଜମି ଜୁତୁନ୍ ଜୁତୁନ୍ ଘଣ୍ଟେ ଗଲା। ଠିକ୍ 8:30 ହେଲା କି ବିଶି ବାବୁ ଟ୍ରାକ୍ଟର ଅଟକେଇ କରି ଖାନା ପିନା କଲେ। 9 ବାଜିଲା, ବିଶି ବାବୁ ଗାଡ଼ିକେ ଷ୍ଟାର୍ଟ ମାରିକରି ଜୁତବାର୍ ଲାଗି ବାହାରି ପଡ଼ଲେ। ହେନ୍ତା ଜୁତୁଛନ୍ ଜୁତୁଛନ୍, ଗାଡ଼ି ଷ୍ଟାର୍ଟଟା ବନ୍ଦ ହେଇଗଲା। ଯେତେବେଲେ ଷ୍ଟାର୍ଟଟା ବନ୍ଦ ହେଇଗଲା, ବିଶି ବାବୁ ଭାବଲେ ଯେ କି ଆଉ ଅଧା ଘଣ୍ଟା ଗାଡ଼ିଟା ଚଲିଥିଲେ ଜୁତବାର୍ କାମଟା ପଟି ଯାଇଥିତା। ଯାଏସିଁ କେଁ ଦେଖମି, ଗାଡ଼ିଟା ସଜାମି ବୋଲି ତାଙ୍କର୍ ମନେ ମନେ ଭାବଲେ ଆଉ ଗାଡ଼ିକେ ସଜାବାର୍ ଲାଗି ଚେଷ୍ଟା। ଲାଇଟ୍ଟେ ମାରିକରି ବିଶି ବାବୁ ଗାଡ଼ିକେ ସଜଉଛନ୍। ବିଶି ବାବୁକେ ଇ କଲା ଝିମ୍ ଝିମ୍ ରାଏତ୍ନୁ ଡର୍ ବି ଲାଗୁଛେ। ହେତେବେଲକେ କାଣା ହଉଥିଲା ଆଜ୍ଞା, ରାତିରର୍ 8 ବାଜିଗଲେ ଗୁଟେ ମୁନୁଷର୍ ଦେଖା ବି ନେଇ। ଲୋକ୍ ଖାଇ ପିଇ କରି ଶୁଇ ନେଉଥିଲେ। ବିଶି ବାବୁ ଗାଡ଼ିକେ ସଜେଇ ସଜେଇ ଭାବୁଛନ୍ ଯେ କି ଗାଡ଼ିଟା ଯଦି ଇହାଦେ ଚଲିଯିବା, ତାଙ୍କର୍ କାମ୍କେ ସାରିକରି ସଖାଲୁ ଗାଁ ଯିବି। ହେନ୍ତା ଭାବିକରି ବିଶି ବାବୁ ଲାଗିପାଗି କରି ଗାଡ଼ିକେ ସଜଉଛନ୍। ଇଆଡ଼େ ଯେ କୁକୁର୍ କୁଲିଆ କେତନିଟେ ଗୋଗଉଛନ୍। ବିଶି ବାବୁ କାମ୍ ସାରବାର୍ ମୁଡ଼େ ଗାଡ଼ିକେ ଲାଗିପାଗି କରି ସଜଉଛନ୍ ଜମିର୍ ମଝା ମୁଝି। ଠିକ୍ ସେତେବେଲକେ ଅନ୍ଧାର୍ରେ ପେଁଜଲ୍ ଆବାଜ୍, ଛନ୍ ଛନ୍ ଆବାଜ୍ ଆସୁଛେ। ଦୁଇଟା ମେହେଜି କଥାବାର୍ତ୍ତା ହେବାର୍ ଆବାଜ୍ ବି ଆସୁଛେ। ଠିକ୍ ସେ ସମୟାଥି ବିଶି ବାବୁ ଭାବଲେ, ଦୁଇଟା ମେହେଜି ମାନେ ବୋଧେ ଜୁଲିକେ ଝାଡ଼ା ଆସିଛନ୍। ହେନ୍ତା ଭାବିକରି ବିଶି ବାବୁ ତାଙ୍କର୍ ଗାଡ଼ିକେ ସଜାବାର୍ ଉପରେ ଲାଗି ପଡ଼ିଛନ୍। ଠିକ୍ ସେ ସମୟାଥି ବିଶି ବାବୁ ଦେଖଲେ, ଦୁଇଟା ବତି ଡକ୍ ଡକ୍ ଜଲୁଛେ। ବିଶି ବାବୁ ତାଙ୍କର୍ ମନେ ମନେ ଭାବଲେ, କେ କେ ଅନ୍ ଜେଗା ବତି କାଁ କରି ଜଲଉଛନ୍? ନାଇଁ ସେ, ଇଟା ଯଦି ମାଇଝି ମାନେ ହେଇଥିତେ, ଏତ୍କି ଦୂର୍ ଝାଡ଼ା କାହିଁ ଯାଇଥିତେ? ବିଶି ବାବୁ ଜାନଲେ ଯେ କି ଇଟା ଆଉ କେନ୍ ମୁନୁଷ୍ ନୁହେଁସି, ଇଟା ଗୁଟେ ଟଣେଇ ଆନ୍। ସାଙ୍ଗେ ସାଙ୍ଗ୍ ବିଶି ବାବୁ ତାଙ୍କର୍ ଲାଇଟ୍‌କେ ଲିଭେଇ ନେଲେ ଆଉ ଟ୍ରାକ୍ଟରର ତଲକେ ଆସିକରି ବସି ପଡ଼ଲେ ସେ କାଦୋ ଉପରେ। ଠିକ୍ ସେ ସମୟଥି ବିଶି ବାବୁ ଯାହା ଦେଖଲେ, ଆପଣମାନେ ବିଶ୍ୱାସ ନାଇଁ କରନ୍ ଆଜ୍ଞା, ଦୁଇ ମାଇଝି ତାଙ୍କର୍ କପଡ଼ା ଲତାକେ ଖୁଲିକରି ଡୁଲି ଭିତରକେ ଦୌଡ଼ିଲେ। ଘୁଷୁରା କେନ୍ତା ଚରୁଥିସନ୍ ସୁଁ ସୁଁ ସୁଁ, ହେନ୍ତା ଦୁଇ ମାଇଝି ଡୁଲି ଭିତରେ ଗୁହୁଁ ଚରୁଛନ୍ ଆଜ୍ଞା। ଠିକ୍ ସେ ଜିନିଷ୍‌କେ ଦେଖିକରି ବିଶି ବାବୁର୍ ମୁଡ୍ ଆଉ କାମ୍ ନାଇଁ କରବାର୍। ତାଙ୍କର୍ ମନେ ମନେ ଭାବୁଛନ୍, ଯଦି ଇ ଟଣେଇମାନେ ଯଦି ଜାନିଯିବେ, ମୋର୍ ଜୀବନକେ ଇହାଦେ ନେଇଯିବେ। ହେନ୍ତା ଭାବିକରି ବିଶି ବାବୁ ଟ୍ରାକ୍ଟର ତଲେ ସବୁ ଦେଖୁଛନ୍। ଠିକ୍ ସେ ସମୟଥି ଗୁଟେ ମେହେଜିର୍ ନାକ୍‌କେ ମୁନୁସ୍ ମୁନୁସ୍ କହର୍ ଗନ୍ହିଛେ। ସେ ଆର ମେହେଜିକେ କହୁଛେ ଯେ କି, କେନ୍ ମୁନୁଷ୍ ଇନୁ ଅଛେ ରେ, ଚାଲ୍ ତାହାକେ ଘିଚି ଆନ୍‌ମା ଆଉ ତାହାକେ ଚିରି ଫାରି ଦେମା। ହେନ୍ତା କଥା ହେଇକରି ଦୁଇ ଟଣେଇ ବିଶି ବାବୁର୍ ଜମିକେ ଦୌଡ଼ିଲେ। ସେ ଦୌଡ଼ିବାର୍‌କେ ଦେଖିକରି ବିଶି ବାବୁ ସେ କାଦୋକେ କୁଡ଼ି କରି ସେ କାଦୋ ତଲେ ତୁପି ହେଇଗଲେ ଆଉ ମହାପ୍ରଭୁ ଭଗବାନର ନାଁକେ ଧରୁଥିଲେ। ଦୁଇ ଟଣେଇ ମେହେଜି ଟ୍ରାକ୍ଟର ପାଖ୍‌କେ ଆସିକରି ନୁରା ଖୁଜା କଲେ। ନାଇଁ ପାଇଲେ କି ହେ ବାଟୁ ବାଟୁ ପଲେଇ ଗଲେ। ବିଶି ବାବୁ ସେ ଡରର୍ ମୁଡ଼େ ବେହୋସ୍ ହେଇକରି ସେନୁ ରାଏତ୍ କାଦୋନୁ ଶୁଇ ପଡ଼ଲେ। ସକାଲ ପାଏଲା କି ଘରକେ ଦୌଡ଼ି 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 ଘରକେ ଗଲେ ଆଉ ଘରର୍ ଲୁକୁ ସବୁ କଥା କହେଲେ। ଆପଣମାନଙ୍କୁ ବି ଗୁଟେ ଅନୁରୋଧ ଆଜ୍ଞା, ରାତି ବିତି ଆପଣମାନେ କାହିଁ ବି ନାଇଁ ଯିବେ। ଭାଗ୍ୟ ଥିଲା ବୋଲିକରି ବିଶି ବାବୁ ଟଣେଇର୍ ହାବଡ଼େ ବଞ୍ଚିଗଲେ। କାହାର ବେଲକେ କାଣା ହେବା କେହି ବି ନାଇଁ ଜାନି।